Hello everyone, welcome to our channel Maths Beginning. ଆଜି ଆମେ ବହୁତ ଇମ୍ପୋର୍ଟାଣ୍ଟ ଟପିକଟେ ପଢ଼ବାର୍ ଲାଗି ଯାଉଛୁଁ, ଯେନ୍ଟା କି ହଉଛେ ସମୟ, ଇଂଲିଶରେ କହେମା ବେଲେ ଟାଇମ୍। ତ ଦେଖୁନ୍, ସମୟ କେନ୍ତାରେ ପଢ଼ମା ଆମେ? 1 ବର୍ଷ କେତେ ମାସ ହେବା? 12 ମାସ ହେବା। ହେନ୍ତା 1 ମାସକେ କେତେ ହେବା? 30 ଦିନ ହେବା। 1 ଦିନକେ କେତେ ହେବା? 24 ଘଣ୍ଟା ହେବା। 1 ଘଣ୍ଟାକେ 60 ମିନିଟ୍, 1 ମିନିଟ୍କେ 60 ସେକେଣ୍ଡ। ଆସୁନ୍ ଆମେ ଘଣ୍ଟାକେ ମିନିଟ୍ରେ ପ୍ରକାଶ କରବାର୍ ଶିଖମା। ଆପଣମାନେ ଜାନିଛନ୍ ଯେ 1 ଘଣ୍ଟାକେ 60 ମିନିଟ୍ ହେସି, ହେନ୍ତା 5 ଘଣ୍ଟାକେ କେତେ ମିନିଟ୍ ହେବା ଆଉ 11 ଘଣ୍ଟାକେ କେତେ ମିନିଟ୍ ହେବା, ଆମେ ବାହାର କରବାରଟା ଶିଖମା। ତ ଦେଖୁନ୍, 1 ଘଣ୍ଟାକେ 60 ମିନିଟ୍, ତ ଆମେ କାଁ କର୍ମା? 5 ଘଣ୍ଟା ଅଛେ ବେଲେ 5 ଗୁଣନ କାଁ କରିଦେମା? 60 ମିନିଟ୍ ଇଥିନ୍ ଗୁଣନ କରିଦେମା। ତ କାଣା ହେଇଯିବା? 5 ଛଅ 30 ହେଇଯିବା, ଆଉ ଏଇ ଗୁଟେ ଶୂନ ଅଛେ, ଏଇଟା ଏତ୍କି ହେଇଯିବା, 300। ତ ଏଇଟା ତାର ଅର୍ଥ 5 ଘଣ୍ଟାକେ 300 ମିନିଟ୍ ହେଇଯିବା। ହେନ୍ତା ଦେଖୁନ୍, 11 ଘଣ୍ଟାକେ କେତେ ମିନିଟ୍ କରବାର୍ ଅଛେ? ଯେନ୍ 11 ଘଣ୍ଟା ଅଛେ, 11କେ 11 ଲେଖବେ, ଗୁଣନ 60 କରବେ, ମିନିଟ୍କେ ଯିବାର ଅଛେ ବେଲେ ଗୁଣନ 60 କରବେ। ତ ଦେଖୁନ୍, 11 ଛଅ 66, ଆଉ ଗୁଟେ ଶୂନ ଅଛେ, ଗୁଟେ ଶୂନ ଲଗେଇଦେବେ ବେଲେ ଏଇଟା ହେଇଯିବା 660 ମିନିଟ୍। ଆସୁନ୍ ଆମେ ଶିଖମା ମିନିଟ୍କେ ସେକେଣ୍ଡ ବନାବାରଟା। ଆପଣମାନେ ଜାନିଛନ୍ 1 ମିନିଟ୍କେ ହଉଛେ 60 ସେକେଣ୍ଡ, ହେନ୍ତା 4 ମିନିଟ୍କେ କେତେ ସେକେଣ୍ଡ ହେବା ଆଉ 12 ମିନିଟ୍କେ କେତେ ସେକେଣ୍ଡ ହେବା, ସେଟା ଆମେ ବନାମା। ତ ଦେଖୁନ୍, 4 ମିନିଟ୍ ଅଛେ ବେଲେ 4 ଗୁଣନ 60 ସେକେଣ୍ଡ କରବାର ଅଛେ ଇନେ। ତ 4 ଛଅ 24 ହେଇଯିବା ଆଉ ଶୂନ ଲାଗିଯିବା ବେଲେ ଏଇଟା 240 ସେକେଣ୍ଡ ହେଇଯିବା। ତ 4 ମିନିଟ୍କେ କେତେ ସେକେଣ୍ଡ ହେବା? 240 ସେକେଣ୍ଡ ହେବା। ହେନ୍ତା 12 ମିନିଟ୍କେ କେତେ ସେକେଣ୍ଡ ଯେ ଆମେ ଦେଖମା। 12 ମିନିଟ୍ ଅଛେ, ତ ଇନେ 12 ଲେଖମା, ଆଉ ଗୁଣନ କାଁ କର୍ମା? 60 କରିଦେମା। 12 ଛଅ 72, ଆଉ ଶୂନ ଅଛେ, ଶୂନ ଲଗେଇଦେମା, ବେଲେ 720 ସେକେଣ୍ଡ ହେଇଯିବା। 12 ମିନିଟ୍କେ 720 ସେକେଣ୍ଡ। ଆମେ ଦେଖମା, ମିନିଟ୍ ଦିଆ ହେଇଥିବା ବେଲେ ଘଣ୍ଟାରେ କେନ୍ତା କରି ଆମେ ପ୍ରକାଶ କର୍ମା। ତ ଦେଖୁନ୍, ଇନେ ଦିଆ ହେଇଛେ 360 ମିନିଟ୍ ଦିଆ ହେଇଛେ, ଇଟାକେ ଆମେ ଘଣ୍ଟାରେ ପ୍ରକାଶ କରବାର ଅଛେ। ତ କିଛି କରବାର ନାଇନ, 360 ଇନେ ଲେଖବେ ଆଉ ହରଣ କରିଦେବେ 60 ଥି। ଯେତେବେଲେ ହରଣ କରିଦେବେ 60 ଥି, ଯାହା ବାହାରିବା ସେଟା ଘଣ୍ଟାରେ ପ୍ରକାଶ ହେଇଯିବା। ଯେନ୍ତାକି ଦେଖୁନ୍, ଇନେ ଶୂନ ଶୂନ କଟିଯିବା, ଆଉ 6 ଥିନ୍ କାଟିବେ ବେଲେ 6 ଛଅ 36 ହେଇଯିବା। ତାର ଅର୍ଥ 360 ମିନିଟ୍କେ 6 ଘଣ୍ଟା ହେସି। ହେନ୍ତା ଆମେ ଆଗକେ ଦେଖୁନ୍, 540 ଅଛେ, ଇନେ 540 ଲେଖବେ, ହରଣ ଆମକେ 60 ହରଣ କରବାର ଅଛେ, ଇନେ କରିଦେମା 60 ହରଣ, ଶୂନ ଶୂନ କାଟିଦେମା, ଆଉ 6 ଥିନ୍ କାଟମା, 6 ନୁଆ 54। ତାର ଅର୍ଥ 540 ମିନିଟ୍କେ କେତେ ଘଣ୍ଟା ହେବା? 9 ଘଣ୍ଟା। ଶୁନ୍ ଆମେ ଦେଖମା ସେକେଣ୍ଡକେ ମିନିଟ୍ରେ କେନ୍ତା କରି ପ୍ରକାଶ କରବାର ଅଛେ ଯେ। 780 ସେକେଣ୍ଡ ଦିଆ ହେଇଛେ, ଇଟାକେ ଆମେ ମିନିଟ୍ରେ ପ୍ରକାଶ କରବାର ଅଛେ। ତ 780କେ ଇନେ 780 ଲେଖବେ, ଆଉ ମିନିଟ୍ରେ ପ୍ରକାଶ କଲେ ଯେନ୍ତା ଆଘଲି କରୁଥିନା, ହେନ୍ତା 60 ହରଣ କରିଦେବେ। ଶୂନ ଶୂନ କଟିଯିବା, ଆଉ ଇଟା କାଟବେ, 6 ଏକ 6, ଇନେ 6 କଟଲା ବେଲେ 7 ଥିଲା, 1 ବଚଲା, 1 ଆର୍ 8 18, 6 ତିରି 18, ଆଉ 13 ଛଅ ବି 78 ହେଇଯାଏସି। ତ 780 ସେକେଣ୍ଡକେ ଆମେ 13 ମିନିଟ୍ କହିପାରମା। ହେନ୍ତା 420 ସେକେଣ୍ଡ ଅଛେ, 420 ସେକେଣ୍ଡକେ ଲେଖମା ଇନେ, ଆଉ ଇନେ ବି ହରଣ କରିଦେମା 60 ଦ୍ୱାରା ବେଲେ ଆମକେ ମିନିଟ୍ ମିଲିଯିବା। ତ ଇନେ ଶୂନ ଶୂନ କାଟିଦେମା, ଆଉ 6 ସତା 42 ହେଇଯିବା। 420 ସେକେଣ୍ଡକେ 7 ମିନିଟ୍ ବୋଲିକରି ଆମେ କହିପାରମା। ଶୁନ୍ ଇହାଦେ ଦେଖମା ଆମେ ଘଣ୍ଟାକେ ସେକେଣ୍ଡରେ ପ୍ରକାଶ କର୍ମା। ଆମେ ଘଣ୍ଟାକେ ମିନିଟ୍ରେ ପ୍ରକାଶ କରବାଟା ଶିଖିଥିନା, ଇହାଦେ ଆମେ ଦେଖମା ଘଣ୍ଟାକେ ସେକେଣ୍ଡରେ ପ୍ରକାଶ କରବାଟା। ଆପଣମାନେ ଜାନିଛନ୍ 1 ଘଣ୍ଟାକେ 3600 ସେକେଣ୍ଡ ହେସି, ହେନ୍ତା 5 ଘଣ୍ଟାକେ କେତେ ସେକେଣ୍ଡ ହେବା ଯେ ଆମେ ଦେଖମା। 5 ଘଣ୍ଟା ବେଲେ ଏନେ କାଁ କରବେ? 5 ଲେଖବେ, ଆଉ ଗୁଣନ 1 ଘଣ୍ଟାକେ 3600 ସେକେଣ୍ଡ ବେଲେ 5 ଘଣ୍ଟାକେ ଗୁଣନ କରିଦେବେ 3600 ସେକେଣ୍ଡରେ ବେଲେ ଏଇଟା ବାହାରି ଯିବା ଉତ୍ତର। ତ ଦେଖୁନ୍, 5 ଛଅ 30, ଶୂନ, 5 ତିରି 15, ଆଉ 3 18, ଆଉ ଦୁଇଟା ଶୂନ ଥିଲା, ଏଇ ଦୁଇଟା ଶୂନ ଇନେ ଲଗେଇଦେବେ। ତାର ଅର୍ଥ 5 ଘଣ୍ଟାକେ 18,000 ସେକେଣ୍ଡ ଆନ୍ସର ଆମର ହେବା। ହେନ୍ତା 7 ଘଣ୍ଟାକେ କେତେ ସେକେଣ୍ଡ ହେବା ଦେଖମା। 7 ଘଣ୍ଟାକେ 7 ଘଣ୍ଟା ଲେଖବେ, ଆଉ ଗୁଣନ 1 ଘଣ୍ଟାକେ 3600 ସେକେଣ୍ଡ ବେଲେ ଇନେ 3600 ସେକେଣ୍ଡ ଗୁଣନ କରିଦେବେ ବେଲେ ସେକେଣ୍ଡ ବାହାରି ଯିବା। ଦେଖୁନ୍, 7 ଛଅ 42 ବେଲେ 2, ହାତ ରହେଲା 4, 7 ତିରି 21, 21 4 25, ଆଉ ଇନେ ଦୁଇଟା ଶୂନ ଥିଲା, ଏଇ ଦୁଇଟା ଶୂନକେ ବି ବସେଇଦେମା। ତାର ଅର୍ଥ ଇନେ 7 ଘଣ୍ଟାକେ 25,200 ସେକେଣ୍ଡ ଆମର ଉତ୍ତର ହେବା। ଇହାଦେ ଆମେ ସେକେଣ୍ଡକେ ଘଣ୍ଟାରେ ପ୍ରକାଶ କର୍ମା। ତ ଆପଣମାନେ ଜାନିଛନ୍ 3600 ସେକେଣ୍ଡକେ 1 ଘଣ୍ଟା ବା 1 ଘଣ୍ଟାକେ 3600 ସେକେଣ୍ଡ ବୋଲି। ତ ତ ଆପଣମାନେ କେନ୍ତା ସେକେଣ୍ଡ ଦିଆ ହେଇଥିବା ଆଉ ଘଣ୍ଟାରେ ଡାଇରେକ୍ଟ ପ୍ରକାଶ କରୁନ୍ ବୋଲିଥିବା ବୋଇଲେ କେନ୍ତା କରବେ? ଯେନ୍ ସେକେଣ୍ଡ ଅଛେ, ସେକେଣ୍ଡକେ ଲେଖବେ ଆଉ ଇନେ ହରଣ କରିଦେବେ 3600 ସେକେଣ୍ଡରେ। ତ ଇନେ ଘଣ୍ଟା ଆମର୍ ବାହାରି ଯିବା। ଦେଖୁନ୍, ଇନେ ଦୁଇ ଦୁଇଟା ଶୂନ କାଟିଦେବେ। ଆଉ ଯେନ୍ ଇନେ 108 ହରଣ 36 ଅଛେ, ଏଟାକେ ଆମେ କାଟମା ତେଲେ। ଦେଖୁନ୍, ଏଟା କେତେ ଥିନ୍ କଟବା? ନଅ ଥିନ୍ କଟବା। 9 ଏକ 9, ଇନେ 1 ବଚଲା 18, ବୋଇଲେ 9 ଦୁଣେ 18। ଇନେ ଅଛେ 36, 9 ଚାଉ 36, 12 ହରଣ 4 ବଚଲା, 4 ଥିନ୍ କାଟମା ବେଲେ 4 ଏକ 4, 4 ତିରି 12, ତାର ଅର୍ଥ 3 ବଚବା। ତ ଇନେ 10,800 ସେକେଣ୍ଡକେ ଆମେ କେତେ ଘଣ୍ଟା ବଲମା? 3 ଘଣ୍ଟା ବଲମା। ହେନ୍ତା 28,800 ସେକେଣ୍ଡକେ କେତେ ଘଣ୍ଟା ହେବା ଦେଖମା। ଦେଖୁନ୍, 28,800 ଅଛେ, 28,800, ଇନେ ବି ହରଣ କର୍ମା 3600 ଥିନ୍, 3600 ଥିନ୍ ହରଣ କରିଦେମା ବେଲେ ଘଣ୍ଟାରେ ପ୍ରକାଶ ହେଇଯିବା। ତ ପହଲା ଶୂନକେ କାଟୁନ୍, ଶୂନ କାଟିଦେନା। ତାପରେ 288 ହରଣ 36 ଅଛେ, ଇଟା କେତେ ଥିନ୍ କାଟମା? ଦେଖୁନ୍ କେତେ, 8 8 16, 2 18, ଆଉ ଇଟା 6 3 9, ବେଲେ 9 ଥିନ୍ କଟବା। 9 ଥିନ୍ କଟବା ବେଲେ 9 ତିରି 27, 1 ବଚଲା, 1 ଆର୍ ଇଟା 8, 18, 9 ଦୁଣେ 18, ଇନେ 32 ରହେଲା। ଇଟା 9 ଥିନ୍ କଲେ 9 ଚାଉ 36, ଫେର୍ କାଟବା ତେଲ୍ 4 ଏକ 4, 4 ଅଷ୍ଟା 32, ବୋଇଲେ ତାର ଅର୍ଥ 8 ବଚବା। ତ 28,800 ସେକେଣ୍ଡକେ କେତେ ଘଣ୍ଟା ହେବା? 8 ଘଣ୍ଟା ହେଇଯିବା। ଆମେ ଯାହା ବି ଏକ୍ଜାମ୍ପଲ୍ ନେଲା, ଅନ୍ତତଃ କେନ୍କେ ପହଞ୍ଚିନା ବୋଇଲେ କନକ୍ଲୁଜନ୍, ଶେଷରେ ଆମେ କେନ୍କେ ପହଞ୍ଚିନା ଦେଖୁନ୍। ଘଣ୍ଟାକେ ଯଦି ମିନିଟ୍ ବନାବାର ଥିଲା ବୋଇଲେ ଆମେ ଗୁଣନ 60 କରିଦେନା, ଆଉ ଯଦି ମିନିଟ୍କେ ବି ସେକେଣ୍ଡ ବନାବାର ଥିଲା ବୋଇଲେ ଗୁଣନ 60 କରିଦେନା। ଇଟା ହଉଛେ ଆମର କନକ୍ଲୁଜନ୍। ହେନ୍ତା ଯଦି ମିନିଟ୍କେ ଆମେ ଘଣ୍ଟା ବନାବାର ଥିଲା ବୋଇଲେ ହରଣ 60 କରୁଥିନା, ଆଉ ସେକେଣ୍ଡକେ ଯଦି ମିନିଟ୍ ବନାବାର ଥିଲା ବୋଇଲେ ବି ହରଣ 60 ଏକା ଆମେ କରୁଥିନା। ଆଉ ଗୁଟେ କନକ୍ଲୁଜନ୍ ଅଛେ, ଯେନ୍ଟା କି ଘଣ୍ଟାକେ ଆମେ ଡାଇରେକ୍ଟ ସେକେଣ୍ଡରେ ପ୍ରକାଶ କରୁଥିଲେ କାଁ କରୁଥିନା? ଗୁଣନ 3600 କରିଦଉଥିନା। ହେନ୍ତା ଯଦି ସେକେଣ୍ଡକେ ଆମେ ଡାଇରେକ୍ଟ ଘଣ୍ଟାରେ ପ୍ରକାଶ କରମା ବୋଇଲେ ହରଣ 3600 କରିଦଉଥିନା। ତ ଇଟା ହଉଛେ ଆମର କନକ୍ଲୁଜନ୍, ଯେନ୍ଟା କି ଆପଣମାନେ ଏକ୍ଜାମ୍ପଲ୍ରେ ଦେଖଲେ, ସେ କନକ୍ଲୁଜନ୍ ମାନକେ ମୁଇଁ ଗୁଟେ ଗୁଟେ କରି ଲେଖିଦେନି, ଆପଣମାନେ ଯେନ୍ତା କି ସହଜିଆ ହେବା ପଢ଼ବାର୍ ଲାଗି।